ନମସ୍କାର, ଗାୟତ୍ରୀ ଖାନା ଖଜାନାକେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଆଜି ଆପଣଙ୍କର ମାନଙ୍କର ସାଙ୍ଗେ ପାଲଙ୍ଗ ଶାଗର ରେସିପି ସେୟାର କରବାର୍ ଲାଗି ଚାହୁଁଛେଁ। ଚାଲୁନ୍, ପାଲଙ୍ଗ ଶାଗର ଟେଷ୍ଟି ରେସିପିଟା ବନାବା ଷ୍ଟାର୍ଟ କର୍ମା। ଚାର୍ ପାଞ୍ଚ ବିଟା ପାଲଙ୍ଗ ଶାଗ ନେମା। ପାଲଙ୍ଗ ଶାଗର ଚେରକେ କାଟିଦେମା। ଆଉ ପାଲଙ୍ଗ ଶାଗକେ ସଫା କରି ବାଛିଦେମା। ସଫା କି ପାଲଙ୍ଗ ଶାଗ ବାଛି ସାରିଲା ପରେ ଗୁଟେ ଜାଗାରେ ପାଣି ନେମା ଆଉ ପାଲଙ୍ଗ ଶାଗକେ ତିନ୍ ଚାରି ଥର ଧୁଇଦେମା। ପାଲଙ୍ଗ ଶାଗରେ ଯାହା ବି ମଇଲା ଥିବା, ଯାହା ବି ବାଲି ଥିବା, ସବୁ ବାହାରି ଯିବା। ପାଲଙ୍ଗ ଶାଗ ଧୁଇ ସାରିଲା ପରେ ଗୁଟେ ଜାଲି ଜାଗାକେ ଶାଗକେ କାଢ଼ିଦେମା। ଶାଗର ସବୁ ପାଣି ଯାକ ଝରିଯିବା। ଦେଖୁନ୍, ମୁଇଁ ଏନ୍ତା ସବୁ ଶାଗକେ ଧୁଇକି ରଖିଦେଇଛେଁ। ଏବେ ଶାଗକେ ଛୋଟ ଛୋଟ କି କାଟିଦେମା। ଏନ୍ତା ଶାଗକେ ସବୁ ମୁଇଁ କାଟିକି ରଖିଦେଇଛେଁ। ଏବେ ଗୁଟେ ମିଡିୟମ୍ ସାଇଜର ବାଇଗଣକେ ଧୁଇକି ନେମା। ବାଇଗଣକେ ଛୋଟ ଛୋଟ ପିସ୍ କରି କାଟିଦେମା। ଛୋଟ ଛୋଟ ପିସ୍ କରିକି ବାଇଗଣ କାଟିଲେ ବାଇଗଣଟା ଜଲ୍ଦି ସିଝିଯିବା। ଶାଗ ବାଇଗଣ କାଟି ସାରିଲା ପରେ ଆମେ ଶାଗ ବନାବାର ପ୍ରୋସେସ୍କେ ଯିମା। ଗ୍ୟାସ୍ରେ ଗୁଟେ କଢ଼େଇ ବସେଇଦେମା। କଢ଼େଇ ଗରମ ହେଲା ପରେ ପାଞ୍ଚ ଛଅଟା କଖାରୁ ବଡ଼ି ଦେଇଦେମା। ଏବେ ଗ୍ୟାସ୍ର ଫ୍ଲେମ୍କେ ଲୋ ରଖମା। ବଡ଼ିକେ ଭାଜବାର୍ ଲାଗି ରିଫାଇନ୍ ତେଲ ଗୁଟେ ଚାମଚ ଦେଇଦେମା। ଦୁଇ ସାଇଡ଼୍ରୁ ବଡ଼ିକେ ଲାଲ୍ ଲାଲ୍ ଭାଜିଦେମା ଆଉ ଗୁଟେ ଜାଗାକେ କାଢ଼ିଦେମା। ସେଇ ସେମ୍ କଢ଼େଇରେ ତେଲ 3-4 ଚାମଚ ଦେଇଦେମା। ଅଧା ଚାମଚ ସୁର୍ଷୋ ଦେଇଦେମା। ସୁର୍ଷୋ ଫୁଟିଗଲା ପରେ ଛଅ ସାତ କୋର୍ ଲେସୁନ୍କେ କାଟିକି ଦେଇଦେମା। ଲେସୁନ୍କେ ଲାଲ୍ ହେବାର୍ ତକ୍ ଭାଜିଦେମା। ଲେସୁନ୍ ଭାଜି ହେଇଗଲା ପରେ କାଟିକି ରଖିଥିବା ବାଇଗଣକେ ଦେଇଦେମା। ସ୍ୱାଦ ଅନୁସାରେ ଲୁଣ ଦେଇଦେମା। ସବୁକେ ଭଲସେ ମିଶେଇଦେମା। ବାଇଗଣ ଭାଜି ହେବାର୍ ଲାଗି ଆମକୁ 5-7 ମିନିଟ୍ ଲାଗିଯିବା। ଶୁଖା ମିର୍ଚା କାଟିକି ଦୁଇଟା ଦେଇଦେମା। ବାଇଗଣ ଆମର୍ ଭାଜି ହେଇଗଲାନ, ଏବେ କାଟିକି ରଖିଥିବା ପାଲଙ୍ଗ ଶାଗକେ ଦେଇଦେମା। ପାଲଙ୍ଗ ଶାଗ ଆମର୍ ଦେହର୍ ଲାଗି ବି ଭଲ୍ ଏ, ଆଉ ଏଥିରେ ବହୁତ ଔଷଧୀୟ ଗୁଣ ବି ଅଛେ। ଏବେ ଗ୍ୟାସ୍ର ଫ୍ଲେମ୍କେ ହାଇ କର୍ମା। ଆଉ ଥରେ ବାଇଗଣକେ ଆଉ ପାଲଙ୍ଗ ଶାଗକେ ଭଲସେ ମିଶେଇଦେମା, ଆଉ ଟିକେ ଭାଜିଦେମା। ପାଲଙ୍ଗ ଶାଗରେ ବହୁତ ପାଣି ବାହାରସି, ଲୁଣ ଯେତେବେଲେ ବି ଦେବେ ଦେଖିକି ଦେବେ, ସିଝିଗଲା ପରେ ଏଇଟା ବହୁତ କମ୍ ହେଇଯାଏସି। ଶାଗ ସିଝବାର୍ ଲାଗି ବେଶୀ ଟାଇମ୍ ନା ଲାଗେ, 5 ମିନିଟ୍ ଲାଗ୍ବା। ଏବେ ଗୁଟେ ମିଡିୟମ୍ ସାଇଜର ଟମାଟରକେ କାଟିକି ଦେଇଦେମା। ପାଲଙ୍ଗ ଶାଗରେ ବଡ଼ି, ବାଇଗଣ, ଟମାଟର ଦେଇକି ରାନ୍ଧଲେ ଭଲ୍ ଲାଗ୍ସି। ଏନ୍ତା ପ୍ରୋସେସ୍ରେ ଆପଣମାନେ ଥରେ ବନଉନ୍। ଟମାଟର ଜଲ୍ଦି ସିଝାବାର୍ ଲାଗି କଭର୍ କରିଦେମା 2 ମିନିଟ୍। ଏବେ ଦେଖୁନ୍, ଟମାଟର ପ୍ରାୟ ସିଝି ଆସିଗଲାନ। ଭାଜିକି ରଖିଥିବାର କଖାରୁ ବଡ଼ିକେ ଛୋଟ ଛୋଟ ଖଣ୍ଡ କରିକିରି ଦେଇଦେମା। ଆଉ ସବୁକେ ଭଲସେ ମିଶେଇଦେମା। ଆମକୁ ଏକ୍ସଟ୍ରା ପାଣି ଦେବାକେ ନାଇଁ ପଡ଼େ। ଶାଗରୁ ଯେନ୍ ପାଣି ବାହାରିଛେ, ସେଇ ପାଣିରେ ଏକା ଆମର ବଡ଼ି ସିଝିଯିବା। ବଡ଼ିକେ ସିଝବାର୍ ଲାଗି 2 ମିନିଟ୍ ଛାଡ଼ିଦେମା। ଆମର୍ ଶାଗ ପୁରା ରେଡି ହେଇଗଲା। ପାଲଙ୍ଗ ଶାଗ ଗରମ ଭାତ, ପଖାଲ କିମ୍ବା ରୁଟି ସାଙ୍ଗେ ଖାଇଲେ ବି ଭଲ୍ ଲାଗ୍ସି। ଏବେ ଶାଗକେ ଗୁଟେ ଜାଗାକେ କାଢ଼ିଦେମା, ଗରମ ଗରମ ଖାଏମା ଆଉ ଗରମ ଗରମ ଖୁଆମା। ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର କରବେ, ନାଇଁ ଭୁଲବେ। ଫିର୍ ଗୁଟେ ଭିଡିଓ ନେଇକି ଆସ୍ମି, ରହୁଛେଁ, ବାଏ।